ଆଜ୍ଞା ନମସ୍କାର, ମୋର୍ ନାଁ ରାଜେଶ କୁମାର ହୋତା। ମୁଇଁ ସନ୍ମୁଖା ଏଗ୍ରିଟେକ୍ ଲିମିଟେଡ୍ କମ୍ପାନୀ ତରଫରୁ ଆସିଥିଲୁ। ତ ଆପଣଙ୍କର ପରିଚୟ ଟିକେ ଦେବେ। ଜଲ୍ଦି ପାଲି ମୋର ଆଜ୍ଞା। ଆଜ୍ଞା, ଆପଣଙ୍କ ନାଁଟା କହିଦେବେ। ଶ୍ରୀକାନ୍ତ ସାହୁ। ଆଜ୍ଞା। ଫୋନ୍ ନମ୍ବର 8198481843818282। ଆଜ୍ଞା, ବ୍ଲକଟା ଆପଣଙ୍କର? ଜୁଡ଼କା। ଆଉ ଡିଷ୍ଟ୍ରିକ୍ଟଟା? ବଲାଙ୍ଗୀର। ତ ଆଜି ଆପଣଙ୍କର ରୁଇକେ କେତେ ଦିନ ହେଲାନ ଆଜି? ଦିନେ 4-5 ହଉଛି। 4-5 ହଉଛି। ହଁ। ତାର ଆଗରୁ ଆପଣ କେନ୍ କେନ୍ ସାର ଆଉ ଯେନ୍ ଦେଲା ସାରଟା ଏଇଟା ଦେଇଛି 15 କେଜି ଆଉ ୟୁରିଆ 5 କେଜି। ଆଜ୍ଞା। ତ ଆମର ଇ ସାର ନା ଆପଣ ଜାଣିଛନ୍? ହଁ। ବିରାଟ ପ୍ରୋମ ଗୋଲ୍ଡ। ହଁ। ଇ ସାର ଦେବାର ଦ୍ୱାରା କାଣା ହେବା, ଆପଣଙ୍କର ଜମିଟା ତାର ଉର୍ବରତାଟା ବୃଦ୍ଧି ହେଇଯିବା, ଯେନ୍ଥିର୍ ଲାଗି ଆପଣ ମାଟିଟା ହାଲକା ହେବା, ଆଉ ଆପଣଙ୍କର ଜମିଟା ହାଲକା ହେଇକରି ପୁରା ସୁସ୍ଥ ସବଲ ରହେବା। ତ ଆମେ ଇ ସାରଟା ଇହାଦେ ଟିକେ ଗୋଳେଇ ଦେମା। ଇଟାର ଡୋଜ୍ ହେଲା କେତେ ଜାଣିଛନ୍? ଡୋଜ୍ ଜାଣିଛନ୍ କି ନି ତାର ଡୋଜ୍? ନାଇଁ। 1 ଏକରକେ 50 କେଜି, ଗୋଟେ ବସ୍ତା। ହଁ। ତାର ସାଙ୍ଗରେ 25 କେଜି ୟୁରିଆ ମିଶାମା। ହଁ। ଆଉ ଆମେ ସିଞ୍ଚନ କର୍ମା। ନମସ୍କାର, ମୋର୍ ନାଁ ରାଜେଶ କୁମାର ହୋତା। ମୁଇଁ ସନ୍ମୁଖା ଏଗ୍ରିଟେକ୍ ଲିମିଟେଡ୍ କମ୍ପାନୀର ଡେଭଲପମେଣ୍ଟ ହିସାବେ ବରଗଡ଼, ବଲାଙ୍ଗୀର, ସୋନପୁର, ସମ୍ବଲପୁର, ଇ ଚାରିଟା ଏରିଆ ଦେଖୁଛେଁ। ତ ଆମେ ଆସିଥିନୁ ଅଏଁଲା ସାରି କି ଆଜ୍ଞା ଆମର ଗୁଟେ ସାର୍ ମାରିଛନ୍, ଜୈବିକ ସାର୍, ଯେନ୍ଟାକି ବିରାଟ ପ୍ରୋମ ଗୋଲ୍ଡ। ତ ଇ ଜିନିଷ୍ ମାରଲା ପରେ ଆଜ୍ଞାଙ୍କର ଜମିରେ କାଣା ଉନ୍ନତି ଆସିଛେ, କାଣା ଆଜ୍ଞା ଲାଭ ପାଇଛନ୍, ସେ ଉପରେ ଆମେ ଆଜ୍ଞାକେ ଆଜି କିଛି ପଚରାମା। ଆଜ୍ଞା ନମସ୍କାର। ନମସ୍କାର ଆଜ୍ଞା। ଆପଣଙ୍କର ପରିଚୟ ଟିକେ ଦେବେ। ମୋର୍ ନାଁ ଅନିରୁଦ୍ଧ ଗଡ଼ତିଆ। ଟିକେ ବଢ଼େଇ କହୁଛନ୍। ମୋର୍ ନାଁ ଅନିରୁଦ୍ଧ ଗଡ଼ତିଆ। ହଁ। ମୋର୍ ମୋବାଇଲ୍ ନମ୍ବର ହଉଛେ 8144969518। ଆଜ୍ଞା। ଗାଁଟା? ଅଏଁଲାସାରି ଗାଁରୁ। ବ୍ଲକ? ବ୍ଲକ ଡୁଙ୍ଗରିପାଲି, ସୋନପୁର। ତ ଇ ସାର ନା ମନେ ଅଛେ? ହଁ ଆଜ୍ଞା, ମନେ ଅଛେ। ଇ ସାର ହଉଛେ ବିରାଟ ପ୍ରୋମ ଗୋଲ୍ଡ। ତା କେତେ କାଣା ମାରିଥିଲେ ଆପଣ 1 ଏକଡ଼ରେ? ଇ ସାର ମୁଇଁ ମାରିଥିଲି, ଏକଡ଼େ 50 କେଜି ମାରିଥିଲି। ତାର ସାଙ୍ଗେ କାଣା ମିଶେଇଥିଲେ କେଁ? ହଁ, ୟୁରିଆ ସାର 15 କେଜି ଖଣ୍ଡେ ମିଶା ହେଇଥିଲା। ଆଜ୍ଞା। ଏଇଟା କେନ୍ ଟାଇମ୍ରେ ଏଇଟା ମାରିଥିଲେ ଆପଣ? ମୁଇଁ ରୁଆ ଟାଇମ୍ରେ ମାରିଥିଲି ଏଇଟା। ବୋଇଲେ ରୁଇବାର ଆଗରୁ କି କାଣା? ନାଇଁ, ରୁଆ। ରୁଇବାର ଆଗରୁ ଯେନ୍ କାଦୁ କରିଥିଲେ, ସେନ ମାରିଥିଲେ? କାଦୁ ଟାଇମ୍ରେ। ତ ସେ ଟାଇମ୍ରେ ଇହାଦେ ମାରଲା ପରେ ଆପଣଙ୍କର ଫିଲ୍ଡଟା କେନ୍ତା ଅଛେ? ଫିଲ୍ଡ ଇହାନେ ଭଲ୍ ଅଛେ। ଦେଖୁନ୍ ହେଲେ ଆପଣ ଦେଖିପାରବେ, ଧାନ କେନ୍ତା ଅଛେ, ସୁସ୍ଥ ସବଲ ଅଛେ, ସବୁଜ ଦିଶୁଛେ, ଆଉ ପିଲ୍ ବି ଆସି ବସଲାନ ଇହାଦେ ଧାନ। ହଁ। ତ ବହୁତ ଭଲ୍ ଅଛେ ଇହାନେ ଧାନ। ତ ମୋର୍ ଦେଖିପାରବେ, ଗଛଟା ଦେଖୁନ୍, ଇହାଦେ ପୁରା ଶାଗୁଆ ହେଇଯାଇଛେ। ହଁ। ତାପରେ ଦେଖୁନ୍, ନୂଆ ନୂଆ ଦେଖୁନ୍, ପିଲ୍ ମାନେ ଆବାର୍ ଷ୍ଟାର୍ଟ ହେଇଗଲାନ। ଗଛଟା ସୁସ୍ଥ ସବଲ ରହିକରି ପୁରା ହଁ, ହଁ, ହଁ। ଗ୍ରୋଥ୍ ହଉଛେ। ଆପଣ ଇ ପ୍ଲଟ୍ ମାରିଥିଲେ? ହଁ, ଇ ପ୍ଲଟ୍। ଇ ପ୍ଲଟ୍ ମାରିଥିଲେ, ଇଆଡ଼େ ବି ମାରିଥିଲେ? ଇଆଡ଼େ ବି ମରା ହେଇଥିଲା। ଦେଖୁନ୍, ସବୁଆଡ଼େ ରିଜଲ୍ଟ ପାଇ ସାରିଲେନ ଆପଣ। ହଁ। ଠିକ୍ ଠାକ୍ ଦିଶୁଛେ ବି ଗଛ। ହଁ, ଦେଖିପାରୁଥିବେ ଏଇଟା ଧାନ କେନ୍ତା ଆସୁଛେ, ପିଲ୍ ବି ଆସଲାନ। ତ ଆମର୍ ଯେନ୍ ଚାଷୀ ଭାଇ ମାନେ ଅଛନ୍ ଗାଁରେ, ଆପଣ ସେମାନଙ୍କୁ କାଣା କହେବାର୍ ଲାଗି ଚାହେଁବେ? ମୁଇଁ କହେବାର୍ ଚାହେଁମି ଯେ ଇ ସାର୍ ଘିଚୁନ୍, ଇଟା ଜମି ଭଲ୍ ରହୁଛେ ବି, ଆଉ ଧାନ୍ ବି ବହୁତ ଭଲ୍ ହଉଛେ। ଦେଖିପାରୁଥିବେ ଯେହେତୁ ଏତ୍କି ଭଲ୍ ରିଜଲ୍ଟ ଦଉଛେ, ତ ଇଟା ମୁଇଁ ବ୍ୟବହାର୍ କରବାର୍ ଲାଗି ଚାଷୀ ଭାଇମାନଙ୍କୁ କହେମି ଇଟା। ଆଜ୍ଞା, ତାପରେ ଇହାଦେ ଆମର୍ ସେକେଣ୍ଡ ଡୋଜ୍ରେ ଆପଣ ଗୁଟେ ଆସୁଛେ ଆମର୍ ପ୍ରଡକ୍ଟ, ହଁ। ଧାମନ୍, ହଁ। ତାର୍ ସାଙ୍ଗେ ବସୁଧା ଦୁଇଟା ମିଶେଇ କରି ମାରବେ ବୋଲେ ଆପଣଙ୍କର୍ ଗଛଟା ଆଉ ପିଲ୍ ଆସ୍ବା, ଆଉ ଗଛ ସୁସ୍ଥ ସବଲ ବଢ଼ବା, ଆଉ ଆପଣଙ୍କର୍ ଗଏଣ୍ଟ ପୋକ୍ ନି ଲାଗେ, ପୁରା ଲାଷ୍ଟ ପର୍ଯ୍ୟନ୍ତ ଆଉ ଗଏଣ୍ଟ ପୋକ୍ ନି ଲାଗେ ନ। ଠିକ୍ ଅଛେ ଆଜ୍ଞା, ମୁଇଁ ବି ଇଟା ଇଥର ଦୁଇ ନମ୍ବର ଡୋଜ୍ ମାରମି, ନି ମାରବା ତାହେଲେ ପହିଲା ଡୋଜ୍ ମରା ହେଇଛେ। ଆଜ୍ଞା, ଠିକ୍ ଅଛେ, ନମସ୍କାର ଆଜ୍ଞା। ନମସ୍କାର।